ହାଏ, ହ୍ୟାଲୋ, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଭିଡିଓକେ କଣ୍ଟିନ୍ୟୁ ଦେଖ, ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ। ତ ଏଇଟା ସକାଳ ବେଲା ଟାଇମ୍ ଏ, ଗୁଡ୍ ମର୍ଣ୍ଣିଂ ଅଲ୍। ତ ମୁଇଁ ବସିକିନା ଏଇଟା ପ୍ଲେ ମ୍ୟାକ୍ସ ଦେଖୁଥିନି। ତ ଇନ କେରିଆର ନା ଲଭ୍ ଷ୍ଟୋରି ମାନେ ଭଲ୍ ଭଲ୍ଟା ଦେସି, ତ ମତେ ତ ଜହ ଭଲ୍ ଲାଗ୍ସି, ତ ମୋର୍ ଫେଭରେଟ୍ ହେଇଯାଇଛେ। ତ ହେଥିର୍ ଲାଗିନି ଇନ ସେ ଗର୍ଲଫ୍ରେଣ୍ଡ ଗୁଟେ ବି ଦେସି, ତ ମୁଇଁ ଗର୍ଲଫ୍ରେଣ୍ଡ ଦେଖି ସାରିଲିନ। ତାପରେ ଏଇଟା ନ୍ୟୁ ଗୁଟେ ଶୋ ଏ, ତାପରେ ମୁଇଁ ଏଇଟା ଦେଖୁଛେଁ ବୋଲେ। ତ ଏଇଟା ଟିକେ କେନ୍ତା ଦେଖୁଛେଁ ବୋଲେ, ମୁଇଁ ଏଇଟା ଫ୍ରି ଟାଇମ୍ରେ ଦେଖ୍ସି ବୋଲେ, ଯେ କିଛି କାମ୍ କରବାର୍ ନାଇଁ ଥିଲେ ହେତେବେଲେ ଦେଖ୍ସି। ତ ଭାବନି ମୁଇଁ ତମକେ ମାନକେ ବି ଟିକେ ଦେଖେଇ ଦେସି ବୋଲିକିନା। ତ ଇନ ଛୋଟ୍ ମୋବାଇଲ୍ ଥିଲା ନା, ହେଥିର୍ ଲାଗି ଟିକେ ଦେଖେଇ ଦେସି ମାନେ ଆର୍ ଭାବନି। ତ ଦେଖ ଟିକେ। गर्लफ्रेंड बॉयफ्रेंड है कि नहीं? डाउनलोड कीजिए Amazon MX Player और देखिए इश्क इन the air, वो भी बिल्कुल फ्री। ଏଇଟା ନା ଯାହାକେ ଭଲ୍ ଲାଗଲେ ଦେଖବ, ନାଇଁ ତ ନାଇଁ। ତ ମୁଇଁ କେରିଆ କହେନି, କୋରିଆର ଏ, ମୁଇଁ କହି ନି ଜାନି ବୋଲେ ତ। ଆଉ ଇନ ମୁଇଁ ଚା ପିଉଥିନି ବୋଲେ ତ, ବଡ଼ ଗିଲାସ୍ ଦେଖ, ଗିଲାସେ ବୋଲୁଥିବ, ଲେକିନ୍ ନାଇଁ, ମୁଇଁ ଟିକେ ଯେ ଚା ପିଏସି ବୋଲେ ତ, ବେଶୀ ନି ପିଏ। ସେଟା ବି କେନ୍ ଦିନେ ଭଲ୍ ଲାଗଲେ ପିଏସି, ନାଇଁ ହେଲେ ନାଇଁ ପିଏ। ତ ଏଇଟା ଦେଖି ଦେଖି ମୁଇଁ ଚା ପିଉଛେଁ। ତାପରେ ମୁଇଁ ଇନୁ ଖେତ୍କେ ନା ଧାନ୍ କାଟୁଛନ୍ ଆମର୍ ଘରେ ଯେ, ମୁଇଁ ବାସି ନାଇଁ ଦେମି। ତ ଚାଲ ଯିମା। ତ ଏଇଟା ମୋର୍ ବାସି ଟିଫିନ୍, ଏଟାକେ ଧରିକରି ମୁଇଁ ଖେତ୍କେ ଯାଉଛେଁ। ଆଉ ଏଟା ଦେଖ, ଏନେ ତୁନ୍ ଶାଗ୍ ମାନେ କରିଛନ୍ ବୋଲେ ତ, ବୋଲେ ଏନେ ପାଖେ ଚୁଆଁ ଅଛେ ନା, ହେଥିର୍ ଲାଗି। ତ ଚାଲ ମୁଇଁ ତମକେ ଚୁଆଁ ବି ଦେଖାମି। ଆଉ ଏଟା ଖଲା ଅଛେ, ହେନ କିନି ଧାନ୍ ମଡ଼ାସୁଁ। ଆଉ ଇନ ବି ଦେଖ, ଇନ ଦୁଇ ସାଇଡ୍ରେ ବି କିନି ଏନ୍ତା ତୁନ୍ ଶାଗ୍ ମାନେ ବୋଲେ ଭାଜି ଶାଗ୍ କାଣା ମାନେ ବେଶୀ ଟିକେ କରାହେଇଛେ। ଆଉ ଏଟା ମୋର୍ ବାସି ଟିଫିନ୍କେ ମୁଇଁ ବାର ବାର ଦେଖୁଛେଁ। ଆଉ ଦେଖ, ତ କ୍ୟାମେରା ଟିକେ ହଲୁଛେ ବୋଲେ ତ ମୁଇଁ ଛୁଟି ଛୁଟି ଚାଲୁଛେଁ, ଯେହେତୁ ମୋର୍ ଗୁଡ଼େ ଗୁଟେ କାଣା ମାଡ଼ି ଦେଇଛେ କାଁ ଯେ ବେଶୀ ପେନ୍ ହଉଛେ, ମାନେ ମୁଇଁ ଭଲ୍ସେ ଚାଲି ବି ନି ପାରବାର୍, ହେଥିର୍ ଲାଗି ନା ମୁଇଁ ଛୁଟି ଛୁଟି ଚାଲୁଛେଁ ଯେ କ୍ୟାମେରା ହଲି ଯାଉଛେ ମୋବାଇଲ୍। ତ ଏଇଟା ଦେଖ, ଇନ ଚୁଆଁ ଅଛେ, ଇନ ଆମେ ଗାଧସୁଁ ସଭେ। ତ ଏଇଟା ଆମର୍ ଧାନ୍ ଅଛେ, ଯେନ୍ଟା କି ଆଜ୍ କାଟବେ। ଆଉ ଏଇଟା ଦେଖ ଚୁଆଁ, ଆଉ ଏଇଟା ଦେଖ ଧାନ୍ ଅଛେ, ତାହେଲେ ନାଇଁ କାଟବାର୍। ତାହେଲେ ଏଇଟା ଟିକେ କଞ୍ଚା ଅଛେ, ଏଇଟା ପଛେ କାଟମୁ କହିଲେ। ଆଉ ଇନ ଆମେ ସାରୁ କରିଥିନୁ, କୁଡ଼ୁନୁ ନା, ଆଉ ଅଧା ଅଛେ ତାହେଲେ। ଆଉ ଦେଖ, ଏଇଟା ଆମ ଘରେ ନା ମିର୍ଚା ପଲ୍ହା ପକେଇଛନ୍, ଆଉ କାଣା କାଣା ପଲ୍ହା ମାନେ ପକେଇଛନ୍ ବୋଲେ ତ ମୁଇଁ ନି ଜାନେ ହେତେ ବି। ଆଉ ଏଇଟା ମୁଇଁ ବାସି ଆନିଥିନି ଆଉ ବସିଛେଁ। ଦେଖ, ମୋର୍ ଗୋଡ଼ କାଁ ହେଲା ଫୁଲିଛେ ନା, ବେଶୀ ପେନ୍ ହଉଛେ, କାଣା ମାଡ଼ି ଦେନି କି କାଁ ଯେ। କାଲି ନା ଧାନ୍ କାଟୁଥିନି ଆରୁ କିନି ମାଡ଼ି ଦେନି, ତ ବେଶୀ ପେନ୍ ହଉଛେ ଯେ ମୁଇଁ ଆଜି କାଟି ନି ପାରବାର୍ ଧାନ୍। ହେଲେ ତ ମୁଇଁ ବି ଧାନ୍ କାଟୁଥିନି ବୋଲେ ତ ଭିଡିଓ ନି ବନେଇଥିତି ନ। ତ ଏଇଟା ଦେଖ, ଧାନ୍ କାଟୁଛନ୍, ଆଉ ଇଆଡ଼େ କାଟିଲେନ, ଏଟା ଆଉ ଗୁଟେ ଘରେ ଧାନ୍ କାଟୁଛନ୍। ଆଉ ଏନା ଦେଖ, ମୁଇଁ କେନ୍ତା ଛୁଟି ଛୁଟି ଚାଲୁଛେଁ ଖାଲି। ତ ଏଇଟା ମୁଇଁ ଏନା ବାସିକେ ରଖିଦେନି, ଆଉ ଯାଉଛେଁ ନା ଗଲେ ରାନ୍ଧମି ଭାତ, ନି ରାନ୍ଧବାର୍ ତାହେଲେ ତ। ତ ବାଟେ ଆସୁଥିନି ଆଉ ଭଞ୍ଜା ମାନେ ନା ମତେ ମାଜା ଗୁଟେ ଦେଲେ ଯେ ଖାଏନି। ଆଉ ଦେଖ, ପିମ୍ପଲ୍ଟେ ବାହାରିଛେ। ତ ଏଇଟା ମୁଇଁ ସିଝେଇଥିନି, ଏଇଟା କାଟି ଦେସି ଭଲ୍ କରି, ଆଉ ଏଟାକେ ରାନ୍ଧମି। ତ କଣ୍ଟିନ୍ୟୁ ରୁହ ଭିଡିଓରେ। ଆଉ ଏନା ଦେଖ, ଟିକେ ଟିକେ ନା ବର୍ଷା ହଉଥିଲା, ବାଦଲିଆ ପାଗ କରିଛେ ନା, ହେଥିର୍ ଲାଗି କେତେବେଲେ ବର୍ଷା ହଉଛେ, କେତେବେଲେ ଖରା ହଉଛେ। ଆଉ ଏନା ମୁଇଁ ତେଲ୍ ବସେଇ ଦେନି ନା, ଆଉ ଏଟା ମସଲା ଭାଜୁଛେଁ। ତ ଏଟା ମସଲାକେ ଲାଲ୍ କରି ଭାଜି ଦେସି, ଦେନ୍ ତାପରେ ଟମାଟର ଦେସି। ତ ଏଟା ନୁନ୍ ଟିକେ ଏନା ଦେଇଦେସି, ତୁନ୍ ଦେଖିକିନା ନୁନ୍ ଦେବ ବୋଲେ ତ, ମୁଇଁ ବି ଏନା ଟିକେ ନୁନ୍ ଦେଇଦେନି। ତାପରେ ଏନା ହଲ୍ଦି ଟିକେ ଦେଇଦେନି। ହଲ୍ଦି ଦେଲାଟା ଭିଡିଓ ନି କରିନ ବୋଲେ ତ, କାଣା କରୁଥିନି ଯେ ନି କରିନ। ତାପରେ ଏନା ମସଲାକେ ଭଲସେ ଭାଜିଦେମି। ତାପରେ ଦେଖ, ପୁରା ପେଷ୍ଟ ହେଇଯାଇଛେ ପୁରା ମସଲା। ତାପରେ ଏନା ସେ ସାରୁକେ ଦେଇଦେନି। ଆଉ ଏନା ଟିକେ ସାରୁକେ ଭାଜିଦେନି, ଭଲସେ ମିକ୍ସ କରିଦେନି। ଆଉ ଏନା ପାଏନ୍ ଦେଇଦେନି ବୋଲେ ତ, ଦେଖ, ଏନା ଡବକି ବାକେ ଛାଡ଼ିଦେନି। ତ ଏନା ଚନି ପତର୍ ଥିଲା ଯେ ଚନି ପତର୍ ଟିକେ ଦେଇଦେନି ଆଉ ଉତରେଇଦେନି। ଦେଖ, ତ ତ ଏନେ ଚନ୍ନି ପତର୍ ଦେଇ ସାରଲା କେ ତୁନ୍କେ ଉତରେଇ ଦେନି। ଆଉ ମାମା ଘରେ ନା କାହିଁ ଯାଇଛନ୍, ତ ଇହାଦେ ନା ଖାଇବେ ଭାତ୍, ହେଥିର୍ ଲାଗି ନି ଦେମି। ତ ଏଟା ଭାତ୍ କାଢ଼ିଛେଁ, ତ ମାମା ବସଲେ ନା, ଆଉ ଏଟା ତୁନ୍ ଦେମି ବୋଲେ ଆମ ଘରେ ତ କିଏ ନିନ ବୋଲେ ତ ଧାନ୍ କାଟି ଯାଇଛନ୍ ଦେଖଲ। ତ ଏନେ ମାମା ଆସିଛନ୍, ତ ମାମା କାଢ଼ି ଦଉଛେଁ। ତାପରେ ଏନେ ତୁନ୍ ବି ଦେଇଦେନି। ଦେନ୍ ତାପରେ ଭିଡିଓକେ ଇନ ରଖମି ନ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ। Yeah.